ଗାଇଜ୍, ଆମର ଝୁନୁ ପରେ ତାର୍ ଭିନେ ସାଙ୍ଗେ ପ୍ରାଙ୍କ କରବା। ମାନେ ସେ ଜାନବେ କି ନାଇଁ ଯେ ମୋର୍ ହାତର୍ ରନ୍ଧା ଆର୍ ଝୁନୁର୍ ହାତର୍ ରନ୍ଧା ବୋଲିକରି। ତ ମତେ ଲାଗୁଛେ କି ନି ଜାନିଯିବେ। କାରଣ ମୋର୍ ସେ ଯେନ୍ କାଣା କହେସନ୍, ମଲା ଶ୍ୱଶୁର ବଲସନ୍ କେଁ, ସେ ଦାଦା ତ ଜାନି ଯାଏସନ୍, ମାନେ ମୋର୍ ଡେଢ଼ ଶାଶ୍ ଘର। ଏଟା ଝିଲି ରାନ୍ଧିଛେ ବଲସନ୍। ତାର୍ ଭିନେ ଯଦି ନାଇଁ ଜାନଲେ ତୁମେ କୁଟିସ୍ ତାନି ନା ଆରୁ। ତ ପଚରାମା। ହଁ, ତ ଆସୁ ତ ପଚରାମା। ମୋର୍ ରନ୍ଧା, ମୋର୍ ରନ୍ଧା ଭଲ ଲାଗ୍ସି। हमारा तुमसे। ନି ଜାନଲେ, ନି ଜାନଲେ ହେତି କାଣା ଅଛି ନେ? मेरा बाल तो झाड़ू बागी हो रहा है रे। तुम्हारा बाल झाड़ू हो गया रे। सॉरी, मैंने मस्ती से ଆମ ବାପା ଦେଖବା ହେଟା। मस्ती से मस्ती निकल जाता है। ସରପ୍ରାଇଜ୍ ଦେଲୁ କେରେ ତୋର୍ ଭିନେ କେ? ମୁଇଁ ଖାଇଲା। ପ୍ରାଙ୍କ। ପ୍ରାଙ୍କ କେନୁ ପ୍ରାଙ୍କ। ଉଲ୍ଟି ସେ ପ୍ରାଙ୍କ ହେଇଗଲା। ତାର୍ ଭିନେ ଯେ ଏବେ 4, 4:30 ବଜେ ଖେଇଛନ୍ ରେ ବୁଆ। ଇଆଡ଼େ ଅଂଶିକା ଖେଲୁଛି ଇଟା କାଞ୍ଚି ବୁଚି। ତାର୍ ପାଖେ ଖୁରି ଗିନା ଥଉ ନେ ଥଉ, ବାକି ଥାଲି ଅଛେ 8-10ଟା। ଚାଟୁଛେ, ତୋର୍ ଖୁରି ଗିନା କେ ଦେଖି ଯା। ଚାଟୁ। କାଁ ହେଇଯିବା କୁକୁର ଚାଟଲେ? ଖୁର୍ଲି ଚାଟଲା କୁକୁର। ଯେ କାଁ ହେଇଯିବା ସେଟା କୁକୁର ଚାଟଲେ? ହଁ, ତ କାଁ ହେଇଯିବା? କାଁ ହେସି? ଆମର୍ ଘରେ ପିଲା କୁକୁର ଗୁଟେ ଅଛେ ଯେ ନି ହେଲା, ଗୋଡ଼ ମୁଡ଼ ପତେ ଚାଟୁଛେ। ଯେ ହେଟା ମନେ ବି ତ ପୋଷଲା ନା। ଯେ ଖୁର୍ଲି କୁକୁର ଚାଟୁଛେ, ମାରିମି ତୋରେ। ଆଜ୍ ଆମର୍ ଝୁନୁ ଖୁବ୍ ମେହନତ କରିଛି। 5 କେଜି ତ ଶୁଖି ହେଇଯାଇଥିବା। ଏନ୍ତା ସବୁଦିନ ମେହନତ କଲେ କିନି ଆମର୍ ଝୁନୁର୍ ବିହା ଜଲଦି ହେଇଯିବାକେ ଲାଗୁଛି। କାଣା ଖେଲବାର ଗାୟବ ହେଇଛେ? ଚାହା ବନାବାଟା ନାଇଁ ଥେଇ କେଁ? ହେଟା କାଣା ସେ? ଖାପିଛୁ ଯେ, ହେଟା। ହଁ, ହେଟା ଥିଲା ଯେ ଝରକା ତି, ତୋର ହେ ସିଲେଟ୍ କେ ଖସରା ଯା। ହେ ବାଟେ କେରେଟ ସିଆଡ଼େ। Very good. ଗାୟବ ହେଇଯାଇଛେ। ହେଟା ଚାହା ବନାବାଟା କେଁ? କେତେ ପ୍ରାଇଜ୍ ପାଇଲୁ ଗୋ? ଏଟା କ୍ଲଷ୍ଟର ସ୍ତରୀୟ ଶିଶୁ ମହୋତ୍ସବ ସୁରଭି 2025। କେଁ ସ୍ତରୀୟ? କ୍ଲଷ୍ଟର। ଦେଖା, ଦେଖା, ମୁଇଁ ଦେଖସି। କ୍ଲଷ୍ଟର ସ୍ତରୀୟ ଶିଶୁ ମହୋତ୍ସବ। କ୍ଲଷ୍ଟର ସୁରଭି 2025। ଆଜ୍ ଆମର ଆୟୁ କାଏଁ ଗୀତ ଗାଇଲାନୁ? ସ୍ନେହମୟୀ। କେନ୍, କେତେ ଡିଭିଜନ ପାଇଲୁ? କେତେ ଡିଭିଜନ ପାଇଲୁ? ଡିଭିଜନ ବେଲେ? ବେଲେ କେତେ ନମ୍ବର ଆସଲୁ? ଦ୍ୱିତୀୟ। ଦ୍ୱିତୀୟ। ଦ୍ୱିତୀୟ ଡିଭିଜନ। ସେକେଣ୍ଡ ଡିଭିଜନ ବଲ୍। Second number. ଆମର ଆୟୁ କେନ୍ଥିଲେ ସେକେଣ୍ଡ ହେଲା ଘେ, ତାରନୁ ପଚରେଇ କରି ବୁଝମା ତ କାଣା, କେତେ, କେନ୍ଥିଲେ ହେଲା ରେ କହ ତ? ଖାଁସି ହେଲା। ଆର୍ କେନ୍ ଖୁସିରେ କଣ ମିଲଲା? କେନ୍ ଖୁସି ଥି? କେନ୍ ଖୁସି ମିଲଲା? କେନ୍ ଖୁସି ନାଇଁ। ହଏ? ଆର୍ ଗୁଟେ ପାରି ଗଲାଟା। କେନ୍ତି ଗାଇଲୁ? କେନ୍ତି ଗାଇଲୁ? ଷ୍ଟେଜ୍ ନା। ଷ୍ଟେଜ୍ ନା ଘାଏ ଗାଇଲୁ ଆର୍ ହେ ଖାତା ସେ କେନ ଗାଇଲୁ ଯେ ମିଲଲା? ହେତେ ନା ନା। ଦେଖା, କଲମ ଦେଖା, ମୁଇଁ ଦେଖସି, କେନ୍ ଦେଲା ରେ? କେନ୍ ଦେଲା? ହେଁ? ଠକୁଛୁ ଯେ। ତାକର୍ ଲେଖଲାଟା କେଁ ସେ ରେ? ତାକର୍ ଲେଖଲାଟା କେ। ଆଜ୍ଞା ଦେଲାଟା ମନକେ ନେଇ ହଜାବୁ ଧନ, ରଖିଥିବୁ। କେନ୍ତି ଫୁକଲୁ? କଲମଟେ କିନି ନିଜେ ଘିନି କରି ମତେ ମିଛ୍ କଥା କହୁଛେ ଯେ ଆଜ୍ଞା ମାନେ ମତେ ବହୁତ ଭଲ୍ ଗାଇଲୁ ବୋଲିକରି ଦେଇଛନ୍ ବୋଲିକରି। ତ ମୁଇଁ ଜାନିଗଲି ଯେ ଇ ମିଛ୍ କଥା କହୁଥିବା। ତାପରେ କିନି ଭିଡ଼ିଓ ରେକର୍ଡିଂ କଲି, ତାପରେ କିନି ତାହାକେ ପଚରାଲି, ସତ୍ ସତ୍ କହ ନାଇଁ ଭିଡ଼ିଓ ପୋଷ୍ଟ କରିଦେମି ବେନି। ହେନ୍ତା ତ ମତେ ଭିଡ଼ିଓ ପୋଷ୍ଟ କରବାର୍ ଥିଲା ଏକା, ବାକି ଫେର୍ ବି କିନି ମୁଇଁ ତାହାକେ କହେଲି। ତ ସେ କହେଲା ଯେ ନାଇଁ ଗୋ ମା, କଲମ ମୁଇଁ ଘିନଲି ଆରୁ ତତେ ମୁଇଁ ଠକଲି ବୋଲିକରି। ତ ଇ କଥା ଆଗରୁ କହବାର୍ କଥା କିନି, ମିଛ୍ କଥା କହେସନ୍ କେଁ ତାପରେ ବୋଲିକରି କହେନି। ତ ଇଥର ନାଇଁ କହେନା ବୋଲଛେ। ବାକି କିନି ସାର୍ଟିଫିକେଟଟେ ପାଏଲା। ତ ମତେ ଲାଗ୍ସି କିନି ଛୁଆମାନକେ ଗୁଟେ ଗୁଟେ ସେ ଯେନ୍ ଟ୍ରଫି ନାଇଁ କେଁ, ଯେନ୍ ଛୋଟ୍ ଛୋଟ୍ଟା ଯେନ୍ ନାଇଁ ମିଲସି ଟ୍ରଫି, ଗୁଟେ ଗୁଟେ ଦେଇଦେଲେ କିନି ଛୁଆମାନେ ଖୁସ୍ ହେଇଯାଏସନ୍ ବୋ। ଖାତା କଲମରୁ ବେଶୀ କିନି ହେତି ଖୁସ୍ ହେସନ୍, ମତେ ହେନ୍ତା ଲାଗ୍ସି। ତ कोई बात नहीं। ଆରୁ ଖାଁସି ହେଇଗଲା ଯେ ସେକେଣ୍ଡ ହେଇଗନି ଗୋ ମା ବୋଲୁଥିଲା। ତ ଇନ ମୁଇଁ ରାନ୍ଧମି କିନି ମସରୁମ୍, ସେଥିର୍ଲାଗି ମୁଇଁ ଇଟା ପିଆଜ୍, ମିର୍ଚା, ତାର୍ ସାଙ୍ଗେ ସାଙ୍ଗେ କିନି ମସରୁମ୍କେ କାଟି ଦେଇ ସାରିଛେଁ। ଆରୁ ଇଟା ଦୁଇ ପକେଟ୍କେ ଏଖା ମୁଇଁ ରାନ୍ଧୁଛେଁ। ତ ମତେ କିନି ବିଲକୁଲ୍ ମାନେ କଥାବାର୍ତ୍ତା ହେବାର୍ ଲାଗି ଟାଇମ୍ ନାଇଁ ମିଲବାର୍, ଆର୍ ବହୁତ ଜଲ୍ଦି ଜଲ୍ଦି ସବୁ କାମ୍ ମାନେ କରବାର୍ ଲାଗି ପଡୁଛେ। ତ ଇଟା ସନ୍ଧ୍ୟା ହେଇଯାଇଥିଲା ନା କିନି, ଆରୁ ସକାଲୁ ଗଲେ ଯେ କିନି ଏବେ ଯାଇକରି ଆସ୍ଲେ ରେ ବୁଆ, ଭୁକେ ସୁସେ ବୋଲଛେଁ ଆମେ। ତ ଦେଖଲା ବେଲେ କିନି ସେନ ଖାଇବାର୍ ଲାଗି କିନି ମାନେ ବିସ୍କୁଟ୍, ତାପରେ ଆଲୁ ଚିପ୍ସ, ତାରପରେ ରସଗୁଲ୍ଲା, ମାନେ ଯେନ୍ କ୍ଷୀରମଲ୍ ମିଠା, ଆରୁ ଯେନ୍ ସେ କର୍ନ ଚିପ୍ସ ନାଇଁ କେଁ, ହେଇଟା ମାନେ ଏତେ ଏତେ ସାରା ଦେଲେ ଗୋ ମା, ଆମେ ଏତେ ଏତେ ସାରା ଜିନିଷ୍ ଖାଇନୁ ବୋଲଛେ ରେ ବୁଆ। ହଁ ବୁଆ ରେ, ତମନ୍କେ ପୁଷାଲା ବେନେ ମୁଇଁ। ତ ସକାଲର୍ ଭାତ୍ ଥିଲା, ସେ ଭାତ୍କେ ମୁଇଁ ଇଟା ଗାବି କରିକିନି ଫେର୍ ଥରେ ଗାଲି ଦେମି, ବେଲକେ ଗରମ୍ ହେଇଯିବା ବେଲକେ ଖାଇ ହେବା। ଥଣ୍ଡା ଭାତ୍ ଖାଇ ନାଇଁ ହୁଏ, ଦେଖୁଛ ତ ଥଣ୍ଡା ଦିନ୍ କେନ୍ତା ଲାଗୁଛେ, ଆର୍ ରାତି ବେଲେ ଖାଇବ ବେଲେ ଜାଡ଼େ ନାଇଁ ମରବ, ହେଁ କିନି? ତ ତେଲ୍ ଗରମ୍ ହେଲା ପରେ ଇନ ମୁଇଁ ଦେଇଦେଲି ପିଆଜ୍, ଆର୍ ପିଆଜ୍ ସାଙ୍ଗେ କିନି ମିର୍ଚା ଦେଇକରି ଇଟାକେ ଭଲସେ ଭାଜି ଦେମି। ଭାଜି ହେଲା ପରେ କିନି ଇନ ଦେଲି ମସଲା, ତାରପରେ ହଲ୍ଦି ପାଉଡର, ବେଶୀ ମସଲା ନାଇଁ, ଟିକେ ବାଗି ମସଲା ଦେଇଛେଁ। ତାପରେ ଇଟାକେ ଭଲସେ ଭାଜି ଦେଲି, ଯେନ୍ତା କି ଭଜନି ଆସବାର୍ ତକ୍। ଆରୁ ଇଆଡ଼େ ମୁଇଁ ତେଲ୍ କଢ଼େଇ ଟିକେ ବସେଇଛେଁ। ଯେନ୍ କାଲିର ଯେନ୍ ବରି ବନେଇଥିଲୁ କିନି ସୁଜି ବରି, ହେଇ ବରିଟା ଶୁଖି ଯାଇଛେ ବହୁତ ଭଲସେ, ମାନେ ନାଇଁ ଶୁଖବାର୍ ତାଲି, ବାକି ଶୁଖି ଯାଇଛେ। ତ ମୁଇଁ ଦୁଇ ଚାରିଟା ଭାଜି ଦେଖ୍ସି ବୋଲିକରି ଭାବଲି। ମସରୁମ୍ କିନି ଆମେ ନାଇଁ ଖାଉଁ, ମାନେ ଝୁନୁ ଆଉ ମଝିଆ ମା ଦେବ୍ କରି ଖାଇବେ, ଆମେ ତିନି ଜଣ ନାଇଁ ଖାଉଁ। ମୁଇଁ କିନି ବହୁତ ବାଛି ବାଛି କରି ଖାଏସି, ଜାନିଛ, ଇଟା ନାଇଁ ଖାଏଁ, ହେଟା ନାଇଁ ଖାଏଁ, ହେଟା ନାଇଁ ଖାଏଁ। ତ ଇଟା କିନି ଭାଜିଲେ ତ ଭଲ୍ ହଉଛେ, ବାକି ଟିକେ ଶୁଖବାର୍ ବାକି ଅଛେ, ଟିକେ ଲସ୍ କରୁଛେ ତାଲି, ହାଁ। ତ ଇନ ମୁଇଁ ମସରୁମ୍କେ ଦେଇଦେଲି, ତାରପରେ ଇନ ନୁନ୍ ଦେମି, ପାତଲ୍ ଘଣ୍ଟା ଗୁଟେ ଛୋଟିଆଟା କାଟି କରି ଦେମି। ଆମେ ତ ନାଇଁ ଲଗାହୁଁ, ଲେକିନ୍ ଆମର୍ ମଝିଆ ମା ଘରେ ଲଗାସନ୍, ତ ହେଥିର୍ ଲାଗି ଛୋଟିଆ ପାତଲ୍ ଘଣ୍ଟା ଗୁଟେ ଛୋଟ୍ଟା ପୁରା କାଟି କରି ଦଉଛେଁ। ଏଖା ସାଙ୍ଗେ ଏଖା କିନି ଇଟା ଛତି ସାଙ୍ଗେ ପାତଲ୍ ଘଣ୍ଟାଟା ବିଲି ଯିବା ବୋଲିକରି। ମୁଇଁ ତ ଆଘରୁ ଦେବାର୍ ମନ୍ ନାଇଁ ଥିଲା, ଫେର୍ ପଛେ କିନି ହେଟା ଦେଇଛେଁ। ଆର୍ ଇନ ଦେବ୍ ନଡ଼ିଆ ଆନିକରି ମତେ କହୁଛନ୍ ଖାଏବ କେଁ ବୋଲିକରି, ତ ମୁଇଁ କହେଲି ନଡ଼ିଆ ମୁଇଁ ନାଇଁ ଖାଏଁ, ତମେ ଖାଇଦିଅ ହେନ୍ତା ହେଲେ ବୋଲିକରି। ତ ଇନ ମୋର୍ ଭଜା ଭୁଜି ଦେଖି ପାରୁଥିବେ, ମୁଇଁ ଭାଜୁଛେଁ ବେଲକେ ଆପଣମାନଙ୍କୁ ବି ଦେଖଉଛେଁ। ମତେ କମେଣ୍ଟ କରିଥିଲେ କିନି ଯେ ଇଟା ଭାଜି କରି ଦେଖାବ ଦିଦି, କେନ୍ତା ହେବା ବୋଲିକରି, ତ ମୁଇଁ ଇଟା ଆପଣମାନଙ୍କୁ ଭାଜି କରି ବି ଦେଖଉଛେଁ। ସୁଜି ବରି କିନି ଖାଇବାରେ ବହୁତ ଟେଷ୍ଟ ଲାଗ୍ସି, ଭଲ୍ ଲାଗ୍ସି ଆର୍ ବହୁତ ବଢ଼ିଆ ଫୁଲସି ବି। ଚାଉଲ୍ ବରିରୁ କିନି ସୁଜି ବରି ମତେ ଅଧିକା ଭଲ୍ ଲାଗ୍ସି ଆରୁ ଅଧିକା ହେସି ବି, ହାଁ। ଚାଉଲ୍ ବରି ଟିକେ କମ୍ ହେସି, ସେଟାକେ ଫେର୍ ଘାଣ୍ଟବାର୍ ଫେର୍ ବେଶୀ ମେହନତ୍ ଲାଗ୍ସି। ବାକି ଇଥି କିନି ବହୁତ କମ୍ ମେହନତ୍ ଲାଗ୍ସି। ପାଏନ୍ ଟିକେ ଦେଇକରି ମସ୍ତ ଘାଣ୍ଟି ଦେଲ, ପାଏନ୍ ବେଶୀ ହେଇଥିଲେ ବି ସୁଜି ଆରାମସେ ସବୁ ପାଏନ୍କେ ପିଇଦେସି। ଲେକିନ୍ ଚାଉଲ୍ରେ କିନି ଭଲ୍ ଯଦି ନାଇଁ ସିଝିଥିବା ବେଲେ ଚାଉଲ୍ ବରିଟା ଫାଟି ଫାଟି ଯାଏସି। ହେଥିର୍ ଲାଗି ଟିକେ ମତେ ଭଲ୍ ନାଇଁ ଲାଗେ ସୁଜି ବରି, ଆର୍ ଟିକେ ବଜର୍ କରସି ଖାଏବାରେ ଯଦି ସୁଡ଼ା କମ୍ ହେଇଥିବା ବେଲେ। ତ ଇନ କିନି ତାପରେ ମୁଇଁ ଛତିକେ ଇଟା ମୁଇଁ ଦେଖିପାରୁଥିବେ ଭଲସେ ମିକ୍ସ କରିଦଉଛେଁ। ପୁରା ଆଁଠେ ପାଏନ୍ ପଝରିସି ଇଥି, କମ୍ ପଝରିସି କାଁ କହନୁ, କେତନି କେତେ ପଝରିସି। ଇଟା ମୁଇଁ ଆଗରୁ ଧୁଇ ଦେଇଥିଲି ନା, ଫେର୍ ଥରେ ଧୁଇଲି ଆର୍ ଫେର୍ ରାନ୍ଧିଛେଁ। ତ ଇନ କିନି ମୁଇଁ ଆପଣମାନଙ୍କୁ ଫାଲ୍ କରି କରି ବି ଦେଖଉଥିଲି। ତାପରେ ଇନ ଛତିଟା ଆମର୍ ହେଇଯାଇଥିଲା ନା, ସେଥିର୍ ଲାଗି କିନି ମୁଇଁ ଇନ ଧନିଆ ପତର୍ ଟିକେ ଆର୍ ଯେନ୍ ଗରମ ମସଲା ମୁଇଁ ଘରେ ବନାସି ହେଟା ଟିକେ ଦେଇଦେଲି। ରାତିର ଡିନର୍ ଏତ୍କି ଥିଲା, ଆର୍ ସକାଲର୍ ଭିଡ଼ିଓରେ ଦେଖା କର୍ମା। ଏବେ ଲାଗି ଗୁଡ୍ ନାଇଟ୍। ହେ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ହେଇକି ଥିବେ। ଆଜି ଫିର୍ ଗୋଟେ ଛୋଟିଆ ଭ୍ଲଗ୍ରେ ମୁଇଁ ସମସ୍ତଙ୍କୁ ୱେଲକମ୍ କରୁଛେଁ। ତ ଆଜ୍ ମଝିଆ ମା ମାନେ ଯିମୁ ନା ବୋଲଛନ୍, ଆକ୍ଚୁଆଲି କାଲ୍‌କି ଯିବ ବୋଲିକରି କହୁଛନ୍ ଯେ କିନି, ସେ ମଝିଆ ବାପା ଯେନ୍ତା ଦେବ୍ ମତେ କଲ୍ କଲେ ନା କରସନ୍ ଆମର୍ ଗାଁ ବାଲେ, ଆସ୍‌ବୁ କି ନାଇଁ ଆସୁ ତାଲ୍ କହ, ଏନ୍ତା ମଝିଆ ବାପା ଆସ୍‌ବୁ କି ନାଇଁ ଆସୁ ତାଲ୍ କହ। ତ ଆଜ୍ ଯିମୁ ନା ବୋଲଛନ୍, ମୁଇଁ ତ କାଲ୍‌କି ହିଁ ଯିବ ବୋଲିକରି ଏବେ ବି କହୁଛେଁ। ତ ଦେଖୁଁ ଆଜ୍ ଯାଉଛନ୍ କି କାଲ୍‌କି ଯାଉଛନ୍ ଯେ। ଆରୁ ସିଆଡ଼େ ବି କାମ୍ ଅଛି କିନି, ହେଥିର୍ ଲାଗି ଏଖା ଆନା ବୋଲିକରି କଲ୍ କରୁଛେ ମଝିଆ ବାପା ବି। ତ ଆଜିର୍ ଛୋଟିଆ ଭ୍ଲଗ୍‌ଟେ ଆମେ ଷ୍ଟାର୍ଟ କରି ପକାମା। ଭିଡ଼ିଓ ଯଦି ଭଲ୍ ଲାଗୁଛେ ତ ଲାଇକ୍ କରିବେ, କମେଣ୍ଟ କରିବେ, ସେୟାର ବି ଟିକେ ଟିକେ କରିଦଉଥିବେ। ତ ଚାଲ ଫିର୍ ଭିଡ଼ିଓଟା ଷ୍ଟାର୍ଟ କର୍ମା। କାଲିର୍ ଗ୍ୟାସ୍‌କେ ପୁଛ୍ମି ବଲୁଥିନି, ତ ଝୁନୁ ରାନ୍ଧ୍ଲା ବେଲ୍‌କେ କିନି ମୁଇଁ ପୁଛି ବି ନାଇଁ ପାର୍ଲି। ହେଥିର୍ ଲାଗି ଆଏଜ୍ ରାନ୍ଧବାର୍ ଜାଗାକେ ମାନେ ଗ୍ୟାସ୍‌କେ ଟିକେ ପୁଛି ପୁଛା ଦେସି ବେନି, ସରଫ୍ ଟିକେ ଦେଇକରି ପହେଲା ପୁଛି ଦେସି, ଆର୍ ତାର୍ ପରେ ଯାଇକରି ମୁଇଁ କାଣା ଟିକେ ବନାମି। ଝଟପଟ୍ ସେ ପୁଛା ପୁଛି କାମ୍ ସାରି ଦେମି ବେଲେ କିନି ଫଟାଫଟ୍ ସେ ମୁଇଁ ରୁଟି ଟିକେ ବନାମି, ରୁଟି ଆରୁ ଆଲୁ ଭଜା। କାଲିର୍ ତ ପୁରୀ ଖାଇବାର୍ ମନ୍ ଥିଲା, ଲେକିନ୍ କାଲିର୍ ଖାଇ ନି ପାରିଥିଲୁ, ତ ଆଏଜ୍ ରୁଟି ହେଲେ ବି ଖାଇଦେମା। ଦେଖ, ପୁରୀ କର୍ମି ବେଲେ ଫେର୍ ତରକାରୀ କରବାର୍ ଲାଗି ପଡ଼ବା, ତରକାରୀ ଯଦି କର୍ମି ବେଲେ ଟାଇମ୍ ବହୁତ୍ ହେଇଯିବା। ହେଥିର୍ ଲାଗି ମୁଇଁ ଭାବଲି ଯେ କିନି ରୁଟି କରିଦେସି। ରୁଟି କଲେ କିନି ଇଆଡ଼େ ସେଖୁଥିମି, ଇଆଡ଼େ ଫେର୍ ବେଲୁଥିମି, ଇଆଡ଼କେ ଝୁନୁ ଆଲୁ ଟିକେ କାଟିଦେଲେ ଫେର୍ ଭାଜି ବି ଦେମି, ଜଲ୍ଦି ସେ କରି ହେଇଯିବା। ହେନ୍ତା ତ କିନି ମଝିଆ ମା ଇ ସବୁ ଜିନିଷ୍ ନାଇଁ ଖାଏ, ମାନେ ମନ୍‌କେ ଟିକେ ନାଇଁ କରେ ବୋ, ଖାଏସି ନା ଟିକେ ମନ୍‌କେ ନାଇଁ କରେ। ତ ସବୁଦିନ୍ ସବୁଦିନ୍ କାଣା ହେଲେ ବନାମା, ହେ କିନି? ତ କିଛି କିଛି ଏନ୍ତା ବନଉଥିବାର୍ କଥା। ତ ଆଜି ଫେର୍ ହେଥିର୍ ଲାଗି ରୁଟି ବନବା। କାଲିର୍ ଯେନ୍ ମୁଇଁ ସକାଲେ ଯେନ୍ ଆପଣମାନଙ୍କୁ ଶାଢ଼ୀ ଗୁଟେ ଦେଖେଇଥିଲି, ତ ହେଇଟା ଆପଣମାନେ ପସନ୍ଦ କରିଛନ୍। ଆପଣମାନେ ପସନ୍ଦ କଲେ କାଏଁ କରବ, ସେ ଆମର୍ ସୁନ୍ଦରୀ ମାତା ପସନ୍ଦ କରବାର୍ ଜରୁରୀ ଅଛି, କାରଣ ସେମାନକେ ପିନ୍ଧବାର୍ ଅଛି କିନି। ତ ହେଥିର୍ ଲାଗି ଏଖା କିନି ଫେର୍ ମଝିଆ ମା ଲାଗି ଘିନି ଦେଇଛେଁ ବେଲକେ ମତେ ଲାଗୁଛେ ଆମ ସାନ୍‌ଲି ମା ଲାଗି ବି ଘିନି ଦେବାର୍ କଥା କାଏଁ ବଲିକରି। ଆପଣମାନେ କମେଣ୍ଟ କରବେ ତ, ଦୁଇ ଜଣକେ ଘିନି ଦେବାର୍ କଥା କାଏଁ ବଲିକରି। ତ ମତେ ଲାଗୁଛେ ହେନ୍ତା ହେନ୍ତା ବଲ ତ ଯେ ଘିନି ହେଲେ ଦେସି ଗୁଟେ ବଲିକରି ମତେ ମନ୍ ଭିତରେ ମାନେ ଲାଗୁଛେ। ଆର୍ ମଝିଆ ମାର ଶାଢ଼ୀ ତ ଆପଣମାନଙ୍କ ମନ୍‌କେ ଆସିଲେ କାଏଁ କରବ କହ? ସେ ପିନ୍ଧବାର୍ ଲୋକ୍ ବି ମନ୍ କରବାର୍ ଜରୁରୀ ଅଛେ। ହେନ୍ତା ତ ବାଖନା ବୁଖନି ନାଇଁ କରେ, ବାକି ଟିକେ ମାନେ ବଛା ନିଛା ଟିକେ କରସି, ଯେନ୍ତା କି ଇଟା ଟିକେ କଲର୍ ଭଲ୍ ନାଇଁ ଲାଗଲା, ଇଟା ଟିକେ ଡିଜାଇନ୍ ଭଲ୍ ନାଇଁ ଲାଗଲା, ଟିକେ ହେନ୍ତା କହେସି ଆରୁ। ତ ଗ୍ୟାସ୍ ଇନ ମୁଇଁ ପୁଛି ପୁଛା ଦେଲି, ତାର୍ ପରେ ଏବେକା ମୁଇଁ ଅଟା ଟିକେ ଚଟକି ପକାସି। ଅଟା ଚଟକୁ ଚଟକୁ ଏନ୍ତା ପଡ଼ି ଯାଏସି କାହାର କାହାର କହ? ଏବେ ଜଷ୍ଟ ମୁଇଁ ପୁଛିଛେଁ, ତାର୍ ପରେ ଫେର୍ ଏବେ ହିଁ ପଡ଼ି ଯାଇଛେ, କାଏଁ ଅସୁବିଧା କହନୁ? ତାପରେ କିନି ଇନ ମୁଇଁ ଛନକି ଦେଲି, ଆର୍ ଛନକିଲା ବେଲେ ତ ସବକର୍ନୁ ଗୁଣ୍ ଏଖା ପଡ଼ସି। ତାର୍ ପରେ କିନି ସେନ ପାଏନ୍ ନୁନ୍ ଟିକେ ଦେଇକରି ଚଟକି ଦଉଛେଁ। ଜଲ୍ଦି ଜଲ୍ଦି କରି ମତେ କାମ୍ ସାରବାର୍ ଲାଗି ପଡୁଛେ, କାରଣ ଆର୍ ଗୁଟେ ଜାଗା ଯିବାର୍ ଅଛି ଆମକେ, ହେଥିର୍ ଲାଗି। ସେଟା ସକାଲର ଭିଡିଓରେ ଆପଣମାନେ ଦେଖିବେ କେନ୍ ଜାଗା ଯିବାର୍ ଅଛି ଯେ। ତ ଅଟାକେ ଜଲ୍ଦି ଜଲ୍ଦି କରି ଚଟକି ଦେମି। ଏକ୍ଚୁଆଲି କିନି ମତେ ଇନ ଜଲ୍ଦି ଜଲ୍ଦି କରି କାମ୍ କେନ୍ତା ସରି ଯାଉଛେ ବାଗି ଲାଗୁଛେ, ଜାନିଛ କିନି? ମାନେ ମୁଇଁ ଯେନ୍ ମଣିଷଟା 9-10 ନାଇଁ ବାଜଲେ ଚାହା ନାଇଁ ବନେ, ସେ ମଣିଷର୍ ହାତେ ଏତ୍କି ଜଲ୍ଦି ଜଲ୍ଦି କାମ୍ ସରି ଯାଉଛେ, ବହୁତ ବଡ଼ କଥା ଏ। ତାପରେ କିନି ଇନ ମୁଇଁ ଚଟକିବା ଷ୍ଟାର୍ଟ କରି ସାରନି, ମାନେ ବେଲବା ଷ୍ଟାର୍ଟ କରିଦେନି। ସେତ୍କି ଭିତରେ ଆମର୍ ଝୁନୁ ବି ଗାଧେଇ କରି ପଲେଇ ଆସ୍ଲା। ଆର୍ ତାପରେ କିନି ସେ ତ ଗୁଟେ ଖାଲି ମତେ ସବୁବେଲେ କିନି ଚିମକୁଥିବା, ପିଟୁଥିବା, କାଣା କରୁଥିବା କିଜାନି। ତ ହେନ ସେ ଆର୍ ମୁଇଁ କରି ଦୁଇ ଲୋକ୍ ମିଶିକରି ବନେଇ ପକାମା ବେଲକେ ଜଲ୍ଦି ହିଁ ସରିଯିବା। ଦୁଇ ଲୋକର୍ କାମ୍ ଦେଖ, ଜଣେକର୍ କାମ୍ ଯେତେବେଲେ ଦୁଇ ଲୋକ୍ କରସନ୍ କିନି ଜଲ୍ଦି ସେ ସରିଯାଏସି। ଏକ ସେ ଭଲେ ଦୋ ଆର୍ ଦୋ ସେ ଭଲେ ତିନ୍ ନାଇଁ କେଁ, ହେନ୍ତା ବଲସନ୍ ଯେ। ତ ଇନ ମୁଇଁ କିନି ଭାତ୍ ଦାଏଲ୍ ଟିକେ ବସେଇ ଦଉଛେଁ। ସକାଲୁ ଏଖା ଚାହା ଆରୁ ଦାଏଲ୍, ଭାତ୍ ଏଖା ସଙ୍ଗେ ସବୁ ବନେଇ ପକାମି, ତ ଏଖା ସଙ୍ଗେ ହିଁ ସବୁ ଜିନିଷଟା ମୁଇଁ ବସେଇ ଦଉଛେଁ। ତ ମୁଇଁ ତାହାକେ କହିଲି, ଦାଏଲ୍ ଆର୍ ଚାଉଲ୍ କରିନେ ଆର୍ ତୁଇ ଧୁଇକରି ଆନ୍, ଆର୍ ମୁଇଁ ତାପରେ ବସେଇଦେମି ବେନି। ତ ସେ କିନି ପହେଲା ତ ଚାଉଲ୍ ଲାଗି ସେ ଗଞ୍ଜ ଧୁଇଗଲା, ଚାଉଲ୍ ଧୁଇମି ବଲିକରି, ତାପରେ ଦାଏଲ୍ ଧୁଇଗଲା। ତ ତୁଇ ଥେଇ ଦେ, ମୁଇଁ କରି ପକାସି ବେନି, ହେଁ। ତାପରେ କିନି ସେଟାକେ ସେ ସିଆଡ଼କେ କୁରି ରାପି ହେବାର୍ ଭିତରେ କିନି ମୁଇଁ ଇଆଡ଼କେ ତାହାକେ ଧରେଇଦେଲି, ଆର୍ ସେ ଇନ ବେଲବାଟା ଷ୍ଟାର୍ଟ କଲା। ମୁଇଁ ଚାଉଲ୍ ଦାଏଲ୍ ଟିକେ ଧୁଇ ଆନଲି ଆର୍ ବସେଇଦେନି, ତ ସେ ଆଡ଼କେ ସେ ସେକୁଛେ। ତ ଏନ୍ତା ଦୁଇ ଜଣ ମିଶିକରି କରିଦଉଛେଁ ବେଲକେ କିନି ସକାଲର୍ ନାସ୍ତା ଆମର୍ ଫଟାଫଟ୍ ସରିଯିବା। ତାପରେ ଆମେ ଖାଇ ପିଇ କରି ବାହାରିମା, ଗୁଟେ ଜାଗାକେ ଯିବାର୍ ଅଛେ। ତ କେନ୍ ଜାଗା ଯିବାର୍ ଅଛେ ଆପଣମାନଙ୍କୁ ମୁଇଁ ଏବେରୁ କହିଦେମି ବେଲେ ଫିର୍ ସସ୍ପେନ୍ସ କାଣା ରହେବା? ତ ମୁଇଁ କହି ହିଁ ଦେସି, ମୋର୍ ପେଟେ ଜିରବା ନାଇଁ ହେଲେ କେନ୍ ଆଡ଼ୁ। ବଜାର୍ ଯିବାର୍ ଅଛେ ଆମକେ କିନି, ହେଥିର୍ ଲାଗି ଜଲ୍ଦି ବଡ଼ି ରନ୍ଧା ରୁନ୍ଧି କରିଦଉଛୁଁ। ତ ଝୁନୁ ମୁଇଁ ଯିମୁ ବଜାର୍ ବୁଲି, ଆରୁ ଇମାନେ କହୁଛନ୍ କିନି ଆଜ୍ ଯିମା ନା ବଲିକରି, ତ ହେଥିର୍ ଲାଗି ଆର୍ ବି ଟିକେ ମୁଇଁ ହରବର୍ ତରବର୍ ହଉଛେଁ। ଜଲ୍ଦି ଯାଇକରି ଫିରମି ବେଲେ ଜଲ୍ଦି ରନ୍ଧା ବଢ଼ା କରି କରି ଖାଇ ଖୁଆ କରି ଫେର୍ ଦେବ ଆସିଲେ ଫେର୍ ଖାଇ କରି ନି ଦେବେ ହେନ୍ତା ହେନ୍ତା ବଲିକରି। ତ ମୁଇଁ ତ ଚାହୁଁଛେଁ ଯେ ନେଇ ବି ଯାଏତେ ବଲିକରି, ଲେକିନ୍ କାଁ କରବ କହ? ଘର୍ ବାଟେ ବି ତ କାମ୍ ଧନ୍ଦା ଥିସି ନା ସବକର୍। ଆର୍ ସେ ଆଡ଼କେ ଏନ୍ତା ଗୁଟେ କାମ୍ ପଡ଼ିଯାଇଛେ ଯେ ଯେନ୍ଟା କି ମୁଇଁ ଆପଣମାନଙ୍କୁ ଭିଡିଓରେ ବି କହି ନାଇଁ ପାରେ, ମାନେ ହେନ୍ତା ଟାଇପ୍‌ର କାମ୍। ତ ବହୁତ ମାନେ ଦୁଃଖର କଥା ବି ଆରୁ ବହୁତ ମୁସ୍କିଲର କଥା ବି ଏ, ଜାନିଛ କିନି? ତ ହେଥିର୍ ଲାଗି କିନି ମୁଇଁ କାଣା ଆର୍ କହେମି ଆପଣମାନଙ୍କୁ, ବସ୍ ଏତ୍କି ହିଁ ଜାନିଥନ୍। କାରଣ ମୋର୍ ସିଚୁଏସନ୍, ମୋର୍ ପରିସ୍ଥିତି, ମୋର୍ ସବୁ କିଛି ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରିପାରମି, ବାକି ସବକର୍ ତ ସେୟାର ନାଇଁ କରିପାରେ କିନି, ହେଥିର୍ ଲାଗି। ତ ଇ ଗୁଟେ ଖୁସା ଗୁଟେ ଯେନ୍ ପ୍ରକାର ବାନ୍ଧିଥିସି ଯେ କହନି। ଆର୍ ମଝିଆ ମା ତ ମା ଗୋ ଗାଧି ପକାଲା ନା। ସକାଲୁ ତାକେ କିଏ ଗାଧ ବଲିକରି କହେସି ଯେ କିଜାନି, ସେ ଆଗ ଗାଧି ପକାସି ରେ ବୁଆ। କାଁ କରବ କହ? ମୁଇଁ ବି ମୋର୍ ଦିନେ ହେନ୍ତା ହେମି ବାଗି ଲାଗ୍ସି। ମୁଇଁ ମଝିଆ ମାକେ ଦେଖିକରି କିନି ମତେ ବାରମ୍ବାର ହେନ୍ତା ଲାଗ୍ସି ଯେ ମୁଇଁ ବି ହେନ୍ତା ହେମି ବଲିକରି। ତାର୍ ପରେ ସେ ରୁଟି ବନେଇ ଦେଇକରି ପଲାଲା। ପଲେଇ ସାରଲା ପରେ ମୁଇଁ ଇନ ଭାଜି ଦଉଛେଁ ଆଲୁକେ। ଆଲୁକେ ଚୁନ୍ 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 କରି କାଟି ଦେଇଛେଁ। କାଟି ସାରଲା ପରେ ଇଟାକେ ମୁଇଁ ଭାଜି ଦେମି ଫଟାଫଟ୍ ସେ। ଆରୁ ମୁଇଁ କିନି ହରବର ବେଲେ କିନି କାଣା କନି, ଆଲୁକେ ଟିକେ ପହଲା ଭାଜି ଦେବ। ଭାଜି କରି ଯେନ୍ ପାଏନ୍‌ଟା ତାର୍ ମରିଯିବା କିନି, ତାର୍ ପରେ ଯାଇକରି ହଲ୍ଦି ଗୁଣ୍ଡା ନୁନ୍ ଦେବ। ଲେକିନ୍ ମୁଇଁ ଆଜ୍ ଯେନ୍ କାଣ୍ଡ କରିଛେଁ, ସିଧା ହଲ୍ଦି ଗୁଣ୍ଡା ନୁନ୍ ଦେଇଛେଁ, ଆର୍ ଜଲ୍ଦି କରି ଆଲୁ ସିଝି ଯାଇଛେ ଆର୍ ପୁରା ଲଟକି ଯାଇଛେ। ସେଥିର୍ ଚକ୍କରରେ ମୋର୍ ଆଜିର ମୁଡ୍ ଖରାପ୍ ପୁରା ହେନ୍ତା ହେଇଯାଇଥିଲା। ଫେର୍ ବି ଦୁଇ ଲୋକ୍ କର୍ନୁ ବେଲ୍କେ କିନି ଏତ୍କି ଜଲ୍ଦି ଏତ୍କି ସାରା କାମ୍ ସର୍ବାଟା ବି ବହୁତ ମୁସ୍କିଲ୍। ମାନେ, ବହୁତ ଜଲ୍ଦି ଜଲ୍ଦି ସର୍ବାଟା ବି ବହୁତ ଗୁଟେ କାମ୍ ଏ, ଜାନିଛ କିନି। ତ ଇନ ତାପରେ ମୁଇଁ ରଖି ରୁଖା ଦେଲି ସବୁକେ। ଯେତେବେଲଟା ହେତେବେଲେ କରି ପକାବ ପିଲେ, କାଲ୍କର୍ ତକ୍ ନାଇଁ ରଖ୍ବ। ଯେତେ ଜଲ୍ଦି କାମ୍ ମାନେ ସାର୍ବ କିନି ହେତେ ତମ୍କେ ଉସତ୍ ଲାଗ୍ବା, ମାନେ ଫୁର୍ସତ୍ ଲାଗ୍ବା। ତ ହେଥିର୍ ଲାଗି ତାପରେ କିନି ଇଟା ମୁଇଁ ସବୁ ଫପରା ଫପରି କରିଦେନି, ନହେଲେ ଚାଟି ଚଘି ଯାଏସି କିନି। ହେଥିର୍ ଲାଗି ଭାତ୍ ତୁନ୍ରେ ଫେର୍ ଚାଟି ହେଇଯିବା, ରାନ୍ଧି ଦେଇକ ଯିବ ବେଲେ ଫେର୍ ଆସ୍ଲା ବେଲ୍କେ ଚାଟି ନାଇଁ ହେଇଯିବା କେଁ? ତାପରେ ଉଜେଇ ଉଜା ଦେଲି, ସାଇଡ୍ କରିଦେଲି। ତ ଇନ ଆଲୁ ଭଜା ଆମର୍ ସରିଗଲା। ଚାଲ ଫେର୍ ଖାଇ ପକାସୁଁ ଆର୍ ଭିଡ଼ିଓକେ ଇନ ଦି ଏଣ୍ଡ କରସି। ଫେର୍ ଗୁଟେ ଭିଡ଼ିଓରେ ଦେଖା କରମି ଖୁବ୍ ଜଲ୍ଦି ସେ ଜଲ୍ଦି।